ମୋର୍ ଶିକ୍ଷକ ବନ୍ଧୁମାନଙ୍କୁ ମୋର୍ ହାର୍ଦ୍ଦିକ ଅଭିନନ୍ଦନ। ବର୍ତ୍ତମାନ ମୁଇଁ ଯେନ୍ ଭିଡ଼ିଓଟା ଏଇଠି ବନଉଛେଁ LRP ବିଷୟରେ, ତ ଦେଖୁନ୍, ମୁଇଁ ଫାଷ୍ଟରୁ ଗୋଟେ ଆମର୍ ଯେନ୍ ଗ୍ରୁପ୍‌ରେ ଗୋଟେ ଲିଙ୍କ୍ ଅଛେ, ଯେନ୍ଟାକି ତାମାନେ ପ୍ଲେ ଷ୍ଟୋରରୁ ଆମେ ଡାଉନଲୋଡ଼୍ କର୍ମା LRP ଆପ୍ଲିକେସନ୍‌କେ। ଦେଖୁନ୍, ଏଇଟା LRP ଆପ୍ଲିକେସନ୍‌କେ ପଲେଇଗଲି। ଏଇଟା ଆପଣଙ୍କର ଗୁଗୁଲ୍ ପେରେ, ଆମର ଆପଣଙ୍କର ଗୁଗୁଲ୍ ପ୍ଲେ ଯେନ୍ ଅଛେ, ସେନୁ ଏଇଟା ବାହାରବା। ଦେଖୁନ୍, ଏଇଟା ଅପଡେଟ୍ ବୋଲି ଗୋଟେ ଭର୍ସନ୍ ମାଗିଛି, ମୁଇଁ ଅପଡେଟ୍‌ଟେ କରିଦେଉଛେଁ। ବର୍ତ୍ତମାନ ଏଇଟା ଅପଡେଟ୍‌ଟା ହେଇଯାଇଛେ। ଦେଖୁନ୍, ଏଠାନେ ଯେତେବେଲେ ଓପନ୍‌ର ସିମ୍ବଲ୍ ଆସବା, ଏଠାନେ ଆମେ ଓପନ୍ କର୍ମା। ବର୍ତ୍ତମାନ ଓପନ୍‌ର ସିମ୍ବଲ୍ ଆସିଯାଇଛେ। ମୁଇଁ ଏଇଟା ମୋର୍ ଯେନ୍ ୟୁଟ୍ୟୁବ୍‌ର ଡିସ୍କ୍ରିପସନ୍ ବକ୍ସରେ ମୁଇଁ ଏଇଟା ଦେମି, ଆପଣମାନେ ସେନୁ ବି ଲିଙ୍କ୍‌କେ ଯାଇକରି ଆପଣ ଓପନ୍ କରିପାରବେ, ଏତିକି ତାମାନେ ଡାଇରେକ୍ଟ ଡାଉନଲୋଡ଼୍ କରିପାରବେ। ଯଦି ଆପଣଙ୍କର ଗୁଗୁଲ୍ ପ୍ଲେରେ ଆପଣ ନିଜେ ଯଦି LRP ଆପ୍ଲିକେସନ୍‌କେ ପାଉଛନ୍ ତ ଭଲ୍ କଥା, LRP ଲେଖିବେ, ଅଟୋମେଟିକ୍ ବାହାରବା, ଲର୍ଣ୍ଣିଂ ରିକଭରି ପ୍ରୋଗ୍ରାମ୍। କିନ୍ତୁ ମୁଇଁ ମୋର୍ ଡିସ୍କ୍ରିପସନ୍ ବକ୍ସରେ ବି ଏଇଟା ଦେଇଦେମି। ବର୍ତ୍ତମାନ ଦେଖମା, ଆମେ ଓପନ୍ କର୍ମା ଏତିକି। ମୁଇଁ ଓପନ୍ କଲି। ଦେଖୁନ୍, ଏଇଟା ମୋର୍ ଅଟୋମେଟିକଲି ଏଇଟା ଓପନ୍ ହେଇଛେ। ଇନୁ ଯେତେବେଲେ ଆପଣଙ୍କୁ ଏଠାନେ ID ଆର୍ ପାସୱାର୍ଡ଼ ମାଗବା, ଆପଣଙ୍କର ନିଜର CRCC ମାନେ ତାଙ୍କର ଯେନ୍ ଗ୍ରୁପ୍‌ରେ ଆପଣଙ୍କୁ ଆପଣଙ୍କର ଦେଇଥିବେ ନିଜର ଆପଣଙ୍କର ଯେନ୍ କୋଡ଼୍‌ଟା, ସେଟା ହଉଛେ ତାର୍ ID, ଯେନ୍ ଟିଚର୍ କୋଡ଼୍‌ଟା ଯେନ୍ ଦେଇଛନ୍। ଆଉ ପାସୱାର୍ଡ଼ଟା ହେଲା LRP, ବଡ଼ ହରଫ L, ବାକିଟା ସାନ ହରଫ, LRP@2022 ହେବା। ଦେଖୁନ୍, ବର୍ତ୍ତମାନ ଏଇଟା ଆସିଯାଇଛେ। ହେନ୍ତି ID ପାସୱାର୍ଡ଼କେ ଯେତେବେଲେ ଆପଣ ସେଠାନେ ଦେବେ, ଏଇଟା ଅଟୋମେଟିକ୍ ଖୁଲବା। ଇନୁ ଆମେ କାଣା ଡେଲି ଆକ୍ଟିଭିଟି ଦେମା, ଯେନ୍ଟାକି ତାମାନେ ଆମେ ବର୍ତ୍ତମାନ ଆମେ ଯେନ୍ ଡେଲି ଆମେ ରିପୋର୍ଟ ଦେମା, ସେଟା ଦେଖମା। ଦେଖୁନ୍, ଏଇଟା ହଉଛେ ଡେଲି ଆକ୍ଟିଭିଟି। ଆମେ ଏତିକେ ହିଁ ଟଚ୍ କର୍ମା। ଦେଖୁନ୍, ମୁଇଁ ଏତିକି ଯେତେବେଲେ ଓପନ୍ କଲି, ଓପନ୍ କଲା ପରେ ଆପଣଙ୍କର ଯେନ୍ ଟୋଟାଲ୍ ଯେନ୍ ଡେଟ୍ ଦେଖମା, ଯେନ୍ ଦିନ ଆମେ କାମ କର୍ମା, ଇନୁ ଦେଇଛି। ଯଦି ଆପଣ ଏଡ଼ିଟ୍ କରବେ, ଏଡ଼ିଟ୍ ବି ହେବା। ଆପଣ କାଲିର ଡେଟ୍ ବି ଦେଇପାରିବେ। ମୁଇଁ ଯେହେତୁ ଆଜିର କାମ କର୍ମି ଆଉ ରିପୋର୍ଟ ଦେବାର ଅଛି, ମୁଇଁ ବର୍ତ୍ତମାନର ଡେଟ୍ ଦେମି। ତାପରେ ଆମେ ସିଲେକ୍ଟ your class, ଆମରଟା କ୍ଲାସ୍ 3ରୁ ଆମରଟା 5 ଅଛେ, ଯାରଟା ଯେତେ ଅଛେ ସେଟା ଯେନ୍ କ୍ଲାସ୍ କରବେ। ମନେକର ମୁଇଁ କ୍ଲାସ୍ 5 ଦେମି, ସବଜେକ୍ଟଟା ମୁଇଁ ଇନୁ ଆମର ସେସନ୍ ଦେମା A। ଆପଣ ସେସନ୍ ଯଦି ଭାଗ କରିଦେବେ, ଯଦି ଜହ ଛୁଆ ଅଛନ୍ ତ ସେସନ୍ ଭାଗ କଲେ ଭଲ୍। ତାପରେ ଦେଖୁନ୍, ଆମେ ଏଠାନେ ସିଲେକ୍ଟ your subject, ଇନୁ ସବଜେକ୍ଟ ଯେନ୍ ଦେଇଛି, ମନେକର ମୁଇଁ ମ୍ୟାଥ୍ ଦେମି। ତାପରେ ହେଲା ସିଲେକ୍ଟ your day, କେନ୍ ଡେ ଆମର ହେଲା, ଆମର ଡେ 1। ମନେକର ଆମର ଯେତେଟା ବି ଦିନ ହେବା, ମନେ ଆମର ଟୋଟାଲ୍ ଇନୁ 52 ଡେଜ୍ ଦେଇଛେ, ତ ଆମେ ମନେକର ମୁଇଁ ଆଜି 1 ଦେଲି। ତ ତାପରେ ଏଠାନେ ଆମେ ଫଟୋ ନେମା, ଯେନ୍ ଛୁଆକୁ ପଢ଼ଉଥିଲା ବେଲେ ଯେନ୍ ଫଟୋଟା ଆମେ ନିଜେ ସେଲ୍ଫି ନେମା, ଛୁଆକୁ ପଢ଼ଉଥିମା ଆରୁ ସେଟା ଏଠାନେ ଅପଲୋଡ଼ ହେବା। ତାରପରେ ଏଇଟା ହଉଛେ ଅପଲୋଡ଼ ଆଟେଣ୍ଡାନ୍ସ ସିଟ୍, ଯେନ୍ ଆମେ ଆଟେଣ୍ଡାନ୍ସ ସିଟ୍ ବନେଇଦେମା, କେନ୍ଟା କେତେ ଛୁଆ ଆସିଛନ୍, ସେ ସିଟ୍‌କେ ଏଠାନେ ଆମେ ଅପଲୋଡ଼ କର୍ମା। ତାପରେ ଏଇଟା ନେଇ ସାରିଲା ପରେ ଅପଲୋଡ଼ ଅଟୋମେଟିକ୍ ହେଇଯିବା, ଏଇଟା ରିପୋର୍ଟ ପଲେଇଯିବା। ଏଇଟା ଗଲା ନେକ୍ସଟ, ଆମେ ତାପରେ ଦେଖମା। ଏଇଟା ଗଲା daily activity, student examination. Examination ଆମେ ଯେତେବେଲେ କର୍ମା, ସେଟା ବି ଏଇଟା ଇ ହିସାବେ କର୍ମା। ଆପଣ ଇ ହିସାବେ ନିଜର, ଆମର ଯେନ୍ LRPର ଡାଟା ଆପଣ ତାମାନେ ଦେଇପାରିବେ। ଏଇଟା ହଉଛି ଭିଡ଼ିଓର ମୁଖ୍ୟ ଉଦ୍ଦେଶ୍ୟ। ଆପଣମାନଙ୍କୁ ଆଶା କରୁଛେଁ ମୋର୍ ଭିଡ଼ିଓଟା ସହଯୋଗ କରବା ବୋଲି। ମୋର୍ ଶିକ୍ଷକ ବନ୍ଧୁମାନଙ୍କୁ ବହୁତ ବହୁତ ଧନ୍ୟବାଦ।